ପୁରା ଅରିଜିନାଲ ପାଟ ଗୁଟେର ପୁରା ଡିଜାଇନ ଅଛେ, ଏନ୍ତା ସାଇନିଂ ଅଛେ। ଦେଖୁନ୍, ଦେଖୁନ୍, ବୋଇତ ଡିଜାଇନର ଅଛେ। ଦେଖୁନ୍, ପୁରା ନୂଆ ପ୍ୟାଟର୍ନର ଆଞ୍ଚଲଟେ ପାଇଯିବେ, ଆଉ ୟୁନିକ୍ କଲର କମ୍ବିନେସନ ବି ପାଇବେ। ବଡିର କାମ ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ରଥ ଡିଜାଇନରେ ଆଞ୍ଚଲ ଅଛେ, ପୁରା ନୂଆ ଡିଜାଇନରେ ଅଛେ। ଦେଖୁନ୍, ଆଞ୍ଚଲଟା ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ମହୁଲ ବେଣ୍ଟା ଡିଜାଇନ ଅଛେ, କେତେ ସାଇନିଂରେ ଅଛେ। ଦେଖୁନ୍, ବହୁତ ବଢ଼ିଆ କାମରେ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ସାଇରା ହ୍ୟାଣ୍ଡଲୁମ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍, ଆଜି ଆମେ ପାଟର ଭିଡ଼ିଓଟେ ନେଇକରି ଆସିଛୁଁ। ଆପଣ କଟନ୍ ଶାଢ଼ୀର ଭିଡ଼ିଓ ଦେଖିଛନ୍ ଆଗର ଭିଡ଼ିଓରେ, ଆଉ ଘରର ଆସବାର ରାସ୍ତାଟା ବି ଦେଖିଛନ୍, କେନ୍ତା କରି ଆସବେ କାଣା। ଫେର୍ ବି ଆମକୁ ଯଦି ଆସବାରେ ଚାହୁଁଛନ୍, ଫୋନ୍ କରୁନ୍, ଆମେ ଫୁଲ୍ ଗାଇଡ଼ କରମୁ ପୁରା ଆସବାର ଲାଗି। ଆଉ ଅନଲାଇନ୍ ଅର୍ଡ଼ର ଯେନ୍ମାନେ ବି କରବେ, ଭିଡ଼ିଓର ସ୍କ୍ରିନସଟ୍ ମାରୁନ୍, ପଠଉନ୍। ଶାଢ଼ୀଟା ପୁରା ଖୁଲି ଖୁଲି କରି ଦେଖାଯାଉଛେ, ପୁରା ଅରିଜିନାଲ ଭିଡ଼ିଓ ହେ, କିଛି ମାନେ ଏଡ଼ିଟ୍ ଫେଡ଼ିଟ୍ କିଛି ନାଇଁ, ପୁରା ଅରିଜିନାଲ ଭିଡ଼ିଓ ହେ। ଆପଣ ଆରାମସେ ଭିଡ଼ିଓକେ ଦେଖିକରି ଅର୍ଡ଼ର କରିପାରବେ। ଚାଲୁନ୍ ଦେଖମା କଲେକ୍ସନ୍ ମାନେ। ମିକ୍ସ ପାଟନୁ ଷ୍ଟାର୍ଟ କରମା, ତାପରେ ଯିମା ଅରିଜିନାଲ ପାଟ, ତାପରେ ଟିସୁ ଅଛେ, ସବୁ କଲେକ୍ସନ୍ ଦେଖମା ଆମେ। ଦେଖୁନ୍ କେନ୍ତା ଲାଗୁଛେ କଲେକ୍ସନ୍, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ୍। ଦେଖୁନ୍, ଏଟା ତାର ଆଞ୍ଚଲ ହେ। ବଡିର କାମ ଦେଖୁନ୍, ଗ୍ରୀନ୍ କଲରରେ ଅଛେ ଏଟା, ଏନ୍ତା କୁମ୍ଭ କାମ ହେଇଛେ, ଧଡ଼ିରେ ବୁଟି କାମ ହେଇଛେ ବଡି ଭିତରେ। କ୍ୟା ରେଟ୍ ଆସବା ଏଟା? ଏଟା 5500 ଟଙ୍କା। 5500 ଟଙ୍କା। ଦେଖମା ତାର କଲର ଅପସନ୍ ମାନେ ଆହୁରି କେତେଟା ଅଛେ। ଦେଖୁନ୍, ଏଟା ଗୁଟେ ଅଛେ ମେରୁନ୍ କଲରରେ, ଆଞ୍ଚଲ ମାନେ ସେମ୍ ଆସବା। ଆଞ୍ଚଲ ଆମେ ନାଇଁ ଦେଖାବାର, ଭିଡ଼ିଓଟା ଲମ୍ବା ହେଇଯିବା। ଦେଖୁନ୍, ଏଟା ଗୁଟେ ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ। ଦେଖୁନ୍, ସବୁ ସେମ୍ ରେଟ୍ ହେ, 5500 ଟଙ୍କାରେ ମିଲି ପାରବା। ଦେଖୁନ୍। ଆଉ ଏଟା 6300 ଆସବା। ଆରେ 6300 ଟଙ୍କା। ଦେଖୁନ୍, ଧଡ଼ି ସପ୍ତାରେ ଅଛେ ଏଟା। ଧଡ଼ି ଭିତରେ ସପ୍ତା ଅଛେ, ଦେଖୁନ୍। ଦେଖୁନ୍, ଆଞ୍ଚଲଟା ସେମ୍ ଆସବା, ଏଟା 6300, ବାକିଟା 5500 ଟଙ୍କା। ଦେଖୁନ୍, ଏଟା ଗୁଟେ ମିକ୍ସ ପାଟ ହେ, ମେହେନ୍ଦି କଲର ଅଛେ, କେତେ ବଢ଼ିଆ କଲର କମ୍ବିନେସନରେ ଅଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ସାଇନିଂ କାମରେ ଅଛେ ପୁରା। ଦେଖୁନ୍, ଏଟା ତାର ଆଞ୍ଚଲ କାମଟା ହେ, ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଟେରାକୋଟା ଡିଜାଇନରେ ଅଛେ, ଦେଖିଦେବେ। କ୍ୟା ରେଟ୍ ଆସବା ଏଟା? ଏଟା 7500, ଏତାର ଆଉ ଗୁଟେ କଲର ଅଛେ। 7500 ଟଙ୍କା, ଏତାର ଆଉ ଗୁଟେ କଲର ଅଛେ। ଦେଖୁନ୍, ଦେଖୁନ୍, ଇ କଲର ବି ବହୁତ ବଢ଼ିଆ ଲାଗୁଛେ, ସ୍କାଏ ବ୍ଲୁ କଲର ଅଛେ। ସେମ୍ ଆଞ୍ଚଲ ଆସବା, ଯେନ୍ଟା ନେବେ ସେମ୍ ରେଟ୍ ଆସବା। ଆଉ ଗୁଟେ କଲର 7500, ଟିକେ ଫରକ ଅଛେ ଡିଜାଇନ। ଟିକେ ଡିଜାଇନ ଅଲଗା ଅଛେ, ସେମ୍ ହେ। ଦେଖୁନ୍, 7500 ଟଙ୍କାରେ ମିଲବା। ଦେଖୁନ୍, ଦେଖୁନ୍, ଏଟା ବି ସେମ୍ ଡିଜାଇନ ହେ, ବ୍ଲୁ କଲରରେ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ବି ସେମ୍ ରେଟ୍ ହେ, 7500 ଟଙ୍କାରେ ମିଲିଯିବା। ଦେଖୁନ୍, ଏଟା ବି 7500। ଦେଖୁନ୍, ଇ ଶାଢ଼ୀ ବି ବହୁତ ବଢ଼ିଆ ଲାଗୁଛେ। ଦେଖିଦଉନ୍, ଆଞ୍ଚଲ ମାନେ ସେମ୍ ଆସବା ପୁରା। ଦେଖୁନ୍, ଏଟା ଗୁଟେ ମିକ୍ସ ପାଟ ଅଛେ, ବହୁତ ବଢ଼ିଆ ଡିଜାଇନରେ ଅଛେ। ଦେଖୁନ୍, ମେରୁନ୍ କଲରରେ ଅଛେ, ଆଉ ବହୁତ ବଢ଼ିଆ ସାଇନିଂ ଆସୁଛେ। କେହି ବି କହି ନା ପାରନ୍ ମିକ୍ସ ପାଟ ବୋଲି, ଏନ୍ତା ଲାଗୁଛେ ପାଟଟା, ପୁରା ଅରିଜିନାଲ ପାଟ ଭଳିଆ ଲାଗୁଛେ। ଦେଖୁନ୍, ଏଟା କ୍ୟା ରେଟ୍ ଆସବା? ଏଟା 8300 ଟଙ୍କା। 8300 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, ଦେଖୁନ୍, ଏଟା ଗୁଟେ ମିକ୍ସ ପାଟଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ ପୁରା। ବହୁତ ସୁନ୍ଦର ଲାଗୁଛେ, କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍, ପୁରା ଗର୍ଜିୟସ୍ ଲାଗୁଛେ ଆଞ୍ଚଲଟା, ଦେଖି ପାରୁଥିବେ। ବଡିର କାମ ଦେଖୁନ୍, ପୁରା ଅରିଜିନାଲ ପାଟ ଗୁଟେର ପୁରା ଡିଜାଇନ ଅଛେ, ଏନ୍ତା ସାଇନିଂ ଅଛେ। ଦେଖୁନ୍ କେନ୍ତା ଲାଗୁଛେ। ଏଟା କ୍ୟା ରେଟ୍ ଆସବା? ଏଟା ମାତ୍ର 8500 ଟଙ୍କା। 8500 ଟଙ୍କା ମାତ୍ର। ଦେଖୁନ୍ କେନ୍ତା ପାଟଟେ ମିଲି ଯାଉଛେ, ମିକ୍ସ ପାଟ। ଦେଖୁନ୍, ଏଟା ଗୁଟେ ବହୁତ ବଢ଼ିଆ ଡିଜାଇନଟେ ଅଛେ, ମିକ୍ସ ପାଟରେ ଅଛେ। ଦେଖୁନ୍ କେନ୍ତା ଲାଗୁଛେ ଡିଜାଇନଟା। ଏଟା ତାର ଆଞ୍ଚଲ କାମଟା କିଛି ଏନ୍ତା ପ୍ରକାର ଆସବା। ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ପାଟଟା। କ୍ୟା ରେଟ୍ ଆସବା ଏଟା? 8300 ଟଙ୍କା। 8300 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ଦେଖୁନ୍, ଏଟା ବି ବହୁତ ବଢ଼ିଆ ଡିଜାଇନଟେ ଅଛେ, ସ୍କାଏ ବ୍ଲୁ କଲରରେ ଅଛେ। ଦେଖୁନ୍, ମିକ୍ସ ପାଟ ହେ। ଏଟା ତାର ଆଞ୍ଚଲ କାମଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ବଡିର କାମ ବି ଦେଖୁନ୍, ବହୁତ ବଢ଼ିଆ ଡିଜାଇନଟେ ହେଇଛେ। ଏଟା କ୍ୟା ରେଟ୍ ଆସବା? 8300। 8300 ଟଙ୍କାରେ ମିଲବା। ଦେଖୁନ୍, ଏଟା ବି ଗୁଟେ ଅଛେ ମିକ୍ସ ପାଟଟେ, ଆଉ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେତେ ବଢ଼ିଆ ଆଞ୍ଚଲଟେ ବି ହେଇଛେ। ଦେଖୁନ୍, ବଡିର କାମ ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଅଛେ, ପୁରା ବହୁତ ସାଇନିଂ ଆସୁଛେ। ଦେଖୁନ୍, ଅରିଜିନାଲ ପାଟ ଗୁଟେର ପୁରା ସାଇନିଂ ଅଛେ ଦେଖୁନ୍ ଶାଢ଼ୀର। ଏଟା କ୍ୟା ରେଟ୍ ଆସବା? ଏଟା 8000 ଟଙ୍କା। 8000 ଟଙ୍କାରେ ପାଇଯିବେ ଦେଖୁନ୍ ଇ ପାଟଟା। ଦେଖୁନ୍, ଏଟା ବି ବହୁତ ବଢ଼ିଆ କଲେକ୍ସନଟେ ଅଛେ। ଦେଖୁନ୍, ମିକ୍ସ ପାଟରେ ଅଛେ। ଦେଖୁନ୍, ପର୍ପଲ କଲରରେ ଅଛେ, କେତେ ବଢ଼ିଆ ଲାଗୁଛେ ପାଟଟା। ଏଟା ବ୍ଲୁ କଲରରେ ଆଞ୍ଚଲ ପାଇଯିବେ। ଦେଖୁନ୍, ବଡିର କାମଟା କେତେ ବଢ଼ିଆ କାମ ହେଇଛେ ଦେଖୁନ୍ ପାଟରେ, ଦେଖି ପାରୁଥିବେ କେନ୍ତା ଲାଗୁଛେ। କ୍ୟା ରେଟ୍ ଆସବା ଏଟା? 8300। 8300 ଟଙ୍କାରେ ପାଇଯିବେ ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ ରେଡ୍ କଲରରେ ଅଛେ, କେତେ ସାଇନିଂ ଆସୁଛେ। ଦେଖୁନ୍, ଇ ପାଟଟା ବହୁତ ବଢ଼ିଆ ସାଇନିଂ ଅଛେ। ଦେଖୁନ୍, ଦେଖୁନ୍, ଏଟା ତାର ଆଞ୍ଚଲ କାମଟା ଦେଖି ପାରୁଥିବେ। ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବହୁତ ସାଇନିଂ ଆସୁଛେ, ରେଡ୍ କଲରରେ ଅଛେ। ଦେଖୁନ୍, ବିହା ବର କରବାର ଲାଗି ଏଟା ବହୁତ ବଢ଼ିଆ କଲରଟିଆ, ବହୁତ ସାଇନିଂ ବି ଆସୁଛେ। କ୍ୟା ରେଟ୍ ଆସବା ଏଟା? 8300। 8300 ଟଙ୍କାରେ ପାଇଯିବେ। ଦେଖୁନ୍, ଏଟା ଗୁଟେ ଗ୍ରୀନ୍ କଲରରେ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଟା ତାର ଆଁଚଲ୍ ଏ, ଦେଖିପାରୁଥିବେ, ସାଇନିଂ କଲରରେ ଅଛେ ଆଁଚଲଟା। ବଡିର କାମ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା କେଁ ରେଟ୍ ଆସବା? 8300। 8300 ଟଙ୍କାରେ ପାଇଯିବେ। ଦେଖୁନ୍ ଏଟା, ଦେଖୁନ୍, ଏଟା ଗୁଟେ ମେହେନ୍ଦି କଲରରେ ଅଛେ, ଡିଜାଇନଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଦେଖୁନ୍, ଏଟା ତାର ଆଁଚଲଟା ଦେଖିପାରୁଥିବେ, ବଡିର କାମ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, କେତେ ବଢ଼ିଆ କାମରେ ଅଛେ। କେଁ ରେଟ୍ ଆସବା ଏଟା? ଏଟା 8500। 8500 ଟଙ୍କାରେ ମିଲିଯିବା। ଦେଖୁନ୍ ଏଟା, ଦେଖୁନ୍, ଏଟା ଗୁଟେ ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ। ଦେଖୁନ୍, ଇ ପାଟଟା ବ୍ଲୁ କଲରରେ ଅଛେ। ଦେଖୁନ୍, ଏଟା ତାର ଆଁଚଲ ଗ୍ରୀନ୍ କଲରରେ ପାଇଯିବେ। ବହୁତ ସୁନ୍ଦର ଲାଗୁଛେ ଏ ପାଟଟା। ଦେଖୁନ୍, ପୁରା ଅରିଜିନାଲ ପାଟଟେ କହେବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଟା କେଁ ରେଟ୍ ଆସବା? ଏଟା 8500। 8500 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ସାଇନିଂରେ ଅଛେ। ଦେଖୁନ୍, ଏଟା କଫି କଲର ଉପରେ କାମଟା ହେଇଛେ, ବହୁତ ସାଇନିଂ ଆସୁଛେ। ଦେଖୁନ୍, ଏ ପାଟଟା ଦେଖୁନ୍, ଏଟା ତାର ଆଁଚଲ ଏ, ଦେଖିପାରୁଥିବେ, କିଛି ଏନ୍ତା ପ୍ରକାର ଆସବା। ବଡିର କାମଟା ଦେଖୁନ୍, କେତେ ସାଇନିଂରେ ଅଛେ କାମଟା, ଦେଖିପାରୁଥିବେ, ପାଟଟା ବହୁତ ସାଇନିଂ ଆସୁଛେ। ଏଟା କେଁ ରେଟ୍ ଆସବା? 8800। 8800 ଟଙ୍କାରେ ମିଲିଯିବା। ଦେଖୁନ୍, କେନ୍ତା ପାଟଟେ ଦେଖୁନ୍, ପିନ୍ଧଲେ କେହି ବି ଜାନି ନା ପାରନ୍ ମିକ୍ସ ପାଟ ବୋଲି, ଅରିଜିନାଲ ପାଟ ଏ କହେବେ, ଏନ୍ତା ଲାଗୁଛେ ଯେ। ଦେଖୁନ୍, ଦେଖୁନ୍, ଡବଲ ବର୍ଡରରେ ଅଛେ ଏଟା ମିକ୍ସ ପାଟ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଡବଲ ବର୍ଡରରେ ପାଇଯିବେ। ଆର୍ କେତେ ସାଇନିଂ କାମରେ ଅଛେ ଦେଖୁନ୍। ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ପାଇବେ। ବଡିର କାମଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ପାଟଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା କେଁ ରେଟ୍ ଆସବା? 8700। 8700 ଟଙ୍କାରେ ପାଇଯିବେ। ଦେଖୁନ୍, ଏଟା ଡବଲ ବର୍ଡର ମିକ୍ସ ପାଟ। ଇତାର ଆହୁରି ବି ଭେରାଇଟି ମାନେ ଅଛେ। ଆଁଚଲଟା ସବୁ ସେମ୍ ଆସବା, ଆମେ ଦେଖେଇଦେମା। ଦେଖୁନ୍, ଏଟା ବି 8700। ଦେଖୁନ୍, ଆଁଚଲଟା ସେମ୍ ଆସବା, ଦେଖିପାରୁଥିବେ। ଆଉ ବି ଭେରାଇଟି ମାନେ ଅଛେ। ଦେଖୁନ୍, ସବୁ କଲର ଅଲଗା ଅଲଗା କଲର, ଅଲଗା ଅଲଗା ଡିଜାଇନରେ ଅଛେ। ଦେଖୁନ୍, ଏଟା ବି ଅଛେ, 8700 ଟଙ୍କାରେ ପାଇପାରବେ। ଦେଖିପାରୁଥିବେ କେନ୍ତା ଲାଗୁଛେ ଯେ, ଏଟା ବି ବହୁତ ବଢ଼ିଆ ଲାଗୁଛେ। ଏଟା ବି ଦେଖୁନ୍, କଲରଟେ ଅଛେ ଆର୍ ଡିଜାଇନଟେ ଅଛେ, ବହୁତ ସୁନ୍ଦର ଲାଗୁଛେ ଏଟା ବି। ସେମ୍ ଡିଜାଇନ ଏଟା। ସେମ୍ ଡିଜାଇନ। ଦେଖୁନ୍, ଇ ଦୁଇଟା ଉପରେ ଆର୍ ଦୁଇଟା। ତାର ଆଉ ଗୁଟେ କଲର ଅଛେ। ଦେଖୁନ୍, ଇ କଲର କମ୍ବିନେସନଟା ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଯେନ୍ଟା ନେବେ 8700 ଟଙ୍କାରେ ପାଇଯିବେ। ଦେଖୁନ୍, ଏତ୍କିଟା କଲର, ଏତ୍କିଟା ଡିଜାଇନ ଦେଖାଲା, ଆଁଚଲ ମାନେ ସବୁଥିରେ ସେମ୍ ପାଇବେ। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ପାଟଟେ ଅଛେ। ଦେଖୁନ୍, ପୁରା ୟୁନିକ୍ ଡିଜାଇନରେ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ଆଁଚଲ ପାଇବେ। ଦେଖୁନ୍, ବଡିର କାମ ଦେଖୁନ୍, ବହୁତ ସାଇନିଂରେ ଅଛେ। ଦେଖୁନ୍, ଇ ପାଟଟା କେନ୍ତା କାମ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। କେଁ ରେଟ୍ ଆସବା ଏଟା? 8800। 8800 ଟଙ୍କାରେ ପାଇଯିବେ। ଦେଖୁନ୍ ଇ ପାଟଟା। ହସ୍ତ ମୁଦ୍ରିକା। ଦେଖୁନ୍, ଏଟା ଗୁଟେ ବଢ଼ିଆ ପାଟ କଲେକ୍ସନଟେ ଅଛେ, ହସ୍ତ ମୁଦ୍ରିକା ନା ଏତାର ନା, ଏ ପାଟର ନା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ତାର ଆଁଚଲ ଏ। ବଡିର କାମ ଦେଖୁନ୍, କେତେ ସାଇନିଂରେ ଅଛେ। ଦେଖୁନ୍, ଦେଖୁନ୍, କେନ୍ତା ଡିଜାଇନରେ ଅଛେ। ଦେଖୁନ୍, ଏଟା କେଁ ରେଟ୍ ଆସବା? 8800। 8800 ଟଙ୍କାରେ ପାଇଯିବେ। ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ ନବକୁଠି ପାଟ ଅଛେ। ଦେଖୁନ୍, ଆଉ ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏ ପାଟଟା ବି। ମିକ୍ସରେ ଅଛେ ଏଟା ନବକୁଠିଟା। ଦେଖୁନ୍, ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ଅଛେ। ବଡିର କାମ ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ। ଏଟା କେଁ ରେଟ୍ ଆସବା? ଏଟା 9000 ଟଙ୍କା। 9000 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ଚାଲୁନ୍ ଦେଖମା ଏଥର ଅରିଜିନାଲ ପାଟର କଲେକ୍ସନ। ଦେଖୁନ୍, ଏଟା ଅରିଜିନାଲ ପାଟର ଅଛେ, ବିଚିତ୍ରାପୁରୀ କଲେକ୍ସନ। ଦେଖୁନ୍, ପୁରା ଫୁଲ୍ ଅରିଜିନାଲ ଏ ଏଟା। ଦେଖିଦଉନ୍, ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ଆସବା। ବଡିର କାମ ଦେଖୁନ୍, ବହୁତ ବଢ଼ିଆ କଲର କମ୍ବିନେସନ ଅଛେ। ଦେଖୁନ୍, କେନ୍ତା ଲାଗୁଛେ ପାଟଟା। ଦେଖୁନ୍, ଏଟା କେଁ ରେଟ୍ ଆସବା? 12,500। 12,500 ଟଙ୍କାରେ ପାଇଯିବେ। ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ ଅଛେ 45 କୁଠି ଅରିଜିନାଲ ପାଟ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ସବୁଆଡ଼େ ସପ୍ଟା କାମରେ ଅଛେ। ଦେଖୁନ୍ ଏଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଟା। ତାର ଆଁଚଲ କାମଟା ଦେଖୁନ୍, ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ ପାଟଟା। ଦେଖୁନ୍, ଏଟା ତାର ବଡିର କାମଟା କିଛି ଏନ୍ତା ପ୍ରକାର ଆସବା। କେଁ ରେଟ୍ ଆସବା ଏଟା? 15,500। 15,500 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ଦେଖୁନ୍, ଏଟା ଗୁଟେ ଅଛେ ପିଙ୍କ କଲର ଅଛେ, ରାନୀ ପିଙ୍କ କଲରରେ, ଆଉ ବହୁତ ବଢ଼ିଆ ଡିଜାଇନଟେ ଅଛେ। ଦେଖୁନ୍, ଏଟା ସପ୍ଟା କାମରେ ଅଛେ। ଦେଖୁନ୍, ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ଆସବା। ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, କେନ୍ତା କାମ ହେଇଛେ। ଦେଖୁନ୍, ବାନ୍ଧ କାମ, ସପ୍ଟା କାମ ସବୁଟା ହେଇଛେ। ଏଟା କେଁ ରେଟ୍ ଆସବା? 16,500। 16,500 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ଦେଖୁନ୍, ଏଟା ଗୁଟେ ଅଛେ ଡିଜାଇନଟେ, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ୟୁନିକ୍ ପ୍ୟାଟର୍ନରେ ଅଛେ ଏଟା, ସପ୍ଟା କାମରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାରରେ ପାଇଯିବେ। ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପାଟଟା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଟା କେଁ ରେଟ୍ ଆସବା? 16,500। 16,500 ଟଙ୍କାରେ ପାଇଯିବେ। ଦେଖୁନ୍, ଏଟା ଗୁଟେ ଅରିଜିନାଲ ପାଟର ଅଛେ, ଚନ୍ଦନ କଲରରେ ଅଛେ ଏଟା। ଦେଖୁନ୍, ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ। ଏନ୍ତା ପାଟ ମାନେ ବହୁତ ସାଇନିଂ ଆସି। ଦେଖୁନ୍, ଏଟା ତାର ଆଁଚଲ ଏ। ଇ କଲର କମ୍ବିନେସନରେ ବହୁତ ବଢ଼ିଆ ଲାଗବା ପିନ୍ଧଲେ। ଦେଖିପାରୁଥିବେ କେନ୍ତା ଦିଶୁଛେ। ଦେଖୁନ୍ ପାଟଟା, ଏଟା କେଁ ରେଟ୍ ଆସବା? ଏଟା 13,000 ଟଙ୍କା। 13,000 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ଅରିଜିନାଲ ପାଟ। ଦେଖୁନ୍, ଏଟା ଗୁଟେ ଜିନା ପାଟ ଅଛେ। ଦେଖୁନ୍, ବ୍ଲୁ କଲରରେ ଅଛେ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କଲର କମ୍ବିନେସନ ଦେଖୁନ୍, ମେରୁନ୍ କଲରରେ ଆଁଚଲ ପାଇଯିବେ। ଦେଖୁନ୍, କେତେ ବଢ଼ିଆ ଆଁଚଲ ଦେଇଛେ। ଦେଖୁନ୍, ବହୁତ ବଢ଼ିଆ ଡିଜାଇନରେ ଦେଇଛେ। ଦେଖୁନ୍, ଏଟା କୋଣାର୍କ ଟେମ୍ପଲ ଅଛେ। ଏଟା ଦେଖୁନ୍, ବୋଇତ ଡିଜାଇନରେ ତାର ଆଞ୍ଚଲଟା ଅଛେ, ପୁରା ୟୁନିକ୍ ପ୍ୟାଟର୍ନରେ ଅଛେ ଆଞ୍ଚଲଟା ତାର। ଦେଖୁନ୍, ଦେଖୁନ୍, ପାଟଟା କେନ୍ତା ଲାଗୁଛେ ଯେ, ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, କାଁ ରେଟ୍ ଆସବା ଏଟା? ଏଟା 13,500। 13,500 ଟଙ୍କାରେ ପାଇଯିବେ ଏଟା, ଦେଖୁନ୍। ତାର କଲର ଅପସନ୍। ଆହୁରି ବି କଲର ମାନେ ଅଛେ, ଦେଖୁନ୍। ଦେଖୁନ୍, ଏଟା ଗୁଟେ ଅଛେ, ଲାଇଟ୍ କଲରରେ ଅଛେ, ଲାଇଟ୍ ପିଙ୍କ, ବେବି ପିଙ୍କ କଲରରେ। ଦେଖୁନ୍, ଏଟା ବି ଗୁଟେ ଅଛେ। ରାମା ଗ୍ରୀନ୍। ରାମା ଗ୍ରୀନରେ ବ୍ଲୁ ଧଡ଼ିରେ ଅଛେ, ଦେଖୁନ୍। ଏଟା ଦେଖୁନ୍, ମେହେନ୍ଦି କଲରରେ ଗୁଟେ ଅଛେ, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା ବି। ଦେଖୁନ୍, ମେହେନ୍ଦି କଲରରେ ଅଛେ, ଦେଖୁନ୍ ଏଟା। ଏଟା ଗୁଟେ ଦେଖୁନ୍, ଏଟା ବି ବେବି ପିଙ୍କ କଲରରେ ଅଛେ। ଦେଖୁନ୍, ଇ ଯେନ୍ଟା ବି ନେବେ 13,500 ଟଙ୍କାରେ ମିଲବା, ଯେନ୍ କଲର ବି ନେବେ। ଆଉ ଗୁଟେ କଲର ଅଛେ, ଦେଖୁନ୍, ଅରେଞ୍ଜ କଲରରେ। ଦେଖୁନ୍, ଅରେଞ୍ଜରେ ଗ୍ରୀନ୍ ଧଡ଼ି। ଯେନ୍ କଲର ବି ନେବେ 13,500 ଟଙ୍କା। ଯେନ୍ଟା ବି ନେବେ ସ୍କ୍ରିନଶଟ ମାରିକରି ପଠେଇ ଦଉନ୍। ଦେଖୁନ୍, ଆମେ ଆଉ ଗୁଟେ ଡିଜାଇନ ଦେଖେଇ ଦଉଛୁଁ, ଏଟା ଖାଲି 13,500। ଏଟା ବି 13,500 ଟଙ୍କା। ଦେଖୁନ୍, ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ ଇ ପାଟଟା ବି। ଏଟା ବି ଦେଖୁନ୍, ଏଟା ବି 13,500 ଟଙ୍କା। 13,500। ଏଟା ବି 13,500 ଟଙ୍କା, ଦେଖୁନ୍। ଯେନ୍ଟା ନେବେ, ଯେନ୍ଟା ନେବେ ସ୍କ୍ରିନଶଟ ମାରିକରି ପଠଉନ୍। ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ପାଟଟେ ଅଛେ, ଦେଖୁନ୍। ନୂଆ କଲର କମ୍ବିନେସନରେ ଅଛେ, ଦେଖିପାରୁଥିବେ, ରାମା ଗ୍ରୀନ୍ କଲରରେ ଅଛେ ଏଟା। ବହୁତ ବଢ଼ିଆ ଲାଗୁଛେ, ଦେଖୁନ୍। ଏଟା ତାର ଆଞ୍ଚଲ କାମଟା କିଛି ଏନ୍ତା ପ୍ରକାର ପାଇବେ। ବଡିର କାମ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ରାମା ଗ୍ରୀନ୍ କଲର ଅଛେ, ସାଇନିଂ କଲରରେ। ଦେଖୁନ୍, ଧଡ଼ି ବାନ୍ଧ କାମ ବି ପାଇଯିବେ, ଦେଖୁନ୍ ଇ ପାଟରେ। ଏଟା କାଁ ରେଟ୍ ଆସବା? ଏଟା 15,500। 15,500 ଟଙ୍କାରେ ମିଲିଯିବା। ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ ନୂଆ ଡିଜାଇନ ଅଛେ, ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ। ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନରେ ବି ଅଛେ ପାଟଟା। ତାର ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଇ ଆଞ୍ଚଲଟା ଦେଖୁନ୍, ବୋଇତ ଡିଜାଇନ ଅଛେ। ଦେଖୁନ୍, ପୁରା ନୂଆ ପ୍ୟାଟର୍ନର ଆଞ୍ଚଲଟେ ପାଇଯିବେ, ଆଉ ୟୁନିକ୍ କଲର କମ୍ବିନେସନରେ ବି ପାଇବେ। ବଡିର କାମଟା ଦେଖମା। ଦେଖୁନ୍, ବଡିର କାମ ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେନ୍ତା କାମ ହେଇଛେ ଯେ, ଏନ୍ତା କିଛି କାମ ହେଇଛେ, ଦେଖିପାରୁଥିବେ ବଡି ସାରା ସବୁଆଡ଼େ। କାଁ ରେଟ୍ ଆସବା ଏଟା? ଏଟା 16,000 ଟଙ୍କା ଆସବା। 16,000 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, ଦେଖୁନ୍, ଏଟା ଗୁଟେ ଲାଇଟ୍ କଲର କମ୍ବିନେସନରେ ଅଛେ, ବହୁତ ସୁନ୍ଦର ଲାଗୁଛେ। ଭାୟୋଲେଟ୍ କଲରର ଆଞ୍ଚଲ ତାର ଆସବା। ଦେଖୁନ୍, ଏଟା ବି ବୋଇତ ଡିଜାଇନ ଅଛେ ବଡି ଭିତରେ। ଏଟା ତାର ଆଞ୍ଚଲ କାମଟା ଦେଖୁନ୍, ହେନ୍ତା କିଛି ଅଛେ। ବଡିର କାମ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେତେ ସାରା କାମ ହେଇଛେ। ଦେଖୁନ୍, ବୋଇତ ଡିଜାଇନ ଅଛେ। ଏଟା କାଁ ରେଟ୍ ଆସବା? ଏଟା 15,000 ଆସବା। ଦେଖୁନ୍, ଏଟା ମାତ୍ର 15,000 ଟଙ୍କାରେ ମିଲିଯିବା ଏଇ ପାଟଟା। ଦେଖୁନ୍, ଏଟା ଗୁଟେ ଅଛେ, ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ, ଦେଖିପାରୁଥିବେ, ରାମା ଗ୍ରୀନରେ ବ୍ଲୁ ଧଡ଼ି। ଦେଖୁନ୍, କେନ୍ତା ଲାଗୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ବ୍ଲୁ କଲରରେ ତାର ଆଞ୍ଚଲଟା। ବଡିର କାମ ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଅଛେ। ଦେଖୁନ୍, ଦେଖିପାରୁଥିବେ କେନ୍ତା ଲାଗୁଛେ। ଏଟା କାଁ ରେଟ୍ ଆସବା? 15,500। 15,500 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, ଏଟା ବି ଦେଖୁନ୍, ଗୁଟେ ନୂଆ କଲର କମ୍ବିନେସନରେ ଅଛେ, ଦେଖିପାରୁଥିବେ କେନ୍ତା ଲାଗୁଛେ। ପୁରା ବହୁତ ସାଇନିଂ ଆସୁଛେ ପାଟଟା। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ପିନ୍ଧଲେ ବି। ଏଟା ତାର ଆଞ୍ଚଲ କାମଟା ଦେଖୁନ୍, କିଛି ଏନ୍ତା ପ୍ରକାର ପାଇଯିବେ। ବଡିର କାମ ଦେଖୁନ୍, କେତେ ସାଇନିଂରେ ଅଛେ ଦେଖୁନ୍ ପାଟଟା। ଏଟା କାଁ ରେଟ୍ ଆସବା? ଏଟା ବି 15,500। ଏଟା ବି 15,500 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ପାଟଟା। ଦେଖୁନ୍, ଏଟା ଗୁଟେ ଅଛେ ପୁରା ଫେମସ୍ ଡିଜାଇନ, ମହୁଲ ମେଟା। ଆଘର ଥର ଅଲଗା କଲର ଦେଖା ହେଇଥିଲା, ଏଟା ଦେଖୁନ୍ ଗୁଟେ ଅଲଗା କଲର ଆସିଛେ। ଇ କଲରଟା ବେଶୀ ବଢ଼ିଆ ଲାଗୁଛେ। ଦେଖୁନ୍, ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖିଲେ ପୁରା ଖୁଶ ହେଇଯିବେ। ଦେଖୁନ୍, ରଥ ଆଞ୍ଚଲ ଅଛେ। ଦେଖୁନ୍, ରଥ ଡିଜାଇନରେ ଆଞ୍ଚଲ ଅଛେ, ପୁରା ନୂଆ ଡିଜାଇନରେ ଅଛେ। ଦେଖୁନ୍, ଆଞ୍ଚଲଟା ବହୁତ ବଢ଼ିଆ ଲାଗୁଛେ। ଯେନ୍ ମାନେ ବି ନେବେ ଜଲଦି ଅର୍ଡର କରୁନ୍, ପୁରା ନୂଆ ଆସିଛେ ଏଟା। ତାର ବଡିର କାମଟା ଦେଖମା। ଦେଖୁନ୍, ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ମହୁଲ ମେଟା ଡିଜାଇନ ଅଛେ, କେତେ ସାଇନିଂରେ ଅଛେ। ଦେଖୁନ୍, ବହୁତ ବଢ଼ିଆ କାମରେ ଆସିଯିବା। ଏଟା କାଁ ରେଟ୍ ଆସବା? ଏଟା 17,000 ଟଙ୍କା। 17,000 ଟଙ୍କାରେ ମିଲିଯିବା। ଦେଖୁନ୍ ଇ ପାଟ। ଏଟା ଗୁଟେ ଧଡ଼ି ସପ୍ଟା ଡିଜାଇନ ଅଛେ, ଆଉ ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ପାଟଟା। ଦେଖୁନ୍, ଏଟା ତାର ଆଞ୍ଚଲ କାମଟା କିଛି ଏନ୍ତା ପ୍ରକାର ପାଇଯିବେ, ଦେଖିପାରୁଥିବେ। ତାର ବ୍ଲାଉଜ ପିସ୍‌ରେ ଗଲେ ଏନ୍ତା ସପ୍ଟାର କାମ ଥିବା। ଦେଖୁନ୍, ଧଡ଼ିରେ। ଦେଖୁନ୍, ବ୍ଲାଉଜ ପିସ୍‌ଟା ବି ଏନ୍ତା ସପ୍ଟା କାମ ରହବା, ଦେଖିପାରୁଥିବେ। ଆଉ ବଡିର କାମ ଦେଖୁନ୍ କେନ୍ତା ଲାଗୁଛେ ଯେ, ପୁରା ନୂଆ କଲରଟିରେ ଅଛେ। ଦେଖୁନ୍, ଏଟା କାଁ ରେଟ୍ ଆସବା? ଏଟା 17,000 ଆସବା। 17,000 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, ଦେଖୁନ୍, ଏଟା ବି ଧଡ଼ି ସପ୍ଟା ପାଟର ଅଛେ। ଏଟା ବେଶୀ ବଢ଼ିଆ ଲାଗୁଛେ ଧଡ଼ି ସପ୍ଟା ଡିଜାଇନରେ କହେବେ ବେଲେ। ଏଟା ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛେ, କଲର କମ୍ବିନେସନ ଦେଖୁନ୍। ଆଉ ତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ଜୁଏ ଜଲଲା ବାଗିର ଜଲୁଛେ, କେନ୍ତା ଲାଗୁଛେ ଦେଖୁନ୍ ଆଞ୍ଚଲଟା ତାର। ଦେଖୁନ୍, ଏଟା ତାର ବ୍ଲାଉଜ ପିସ୍‌ଟା ଏନ୍ତା ଧଡ଼ି ସପ୍ଟା କାମରେ ଆସିଯିବା। ବହୁତ ସୁନ୍ଦର ଲାଗୁଛେ। ଯେନ୍ ମାନେ ବି ଘିନବେ ଜଲଦି ଅର୍ଡର କରୁନ୍। ହେନ୍ତା ଜିନିଷ୍ ମାନେ ଆଘୋ ସରି ଯାସି, ଭଲ୍ ଜିନିଷ୍ ମାନେ। ଦେଖୁନ୍, ଏଟା ତାର ବଡିର କାମଟା କେନ୍ତା ଲାଗୁଛେ ଦେଖୁନ୍ ପାଟଟା। ଏଟା କାଁ ରେଟ୍ ଆସବା? ଏଟା ବି 17,000 ଟଙ୍କା। 17,000 ଟଙ୍କାରେ ପାଇଯିବେ। ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ, ଏଟା ଜିନା ପାଟ ଏ, ଏଟା ବ୍ଲାଉଜ ପିସ୍ ୱାର୍କରେ ପାଇଯିବେ। ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ। ଦେଖୁନ୍, ଦେଖୁନ୍, କେତେ ବଢ଼ିଆ ଆଞ୍ଚଲଟେ ମିଲିଛେ। ମେହେନ୍ଦି କଲର ଆଞ୍ଚଲ ମିଲବାଟା ମୁସ୍କିଲ ଏ। ଦେଖୁନ୍, ଫିର୍ ବ୍ଲାଉଜ ୱାର୍କ ବି ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ପାଟଟା, ବହୁତ ସୁନ୍ଦର କଲର କମ୍ବିନେସନ ଅଛେ। ବଡିର କାମଟା ଦେଖୁନ୍, କିଛି ଏନ୍ତା ପ୍ରକାର ପାଇଯିବେ। କାଁ ରେଟ୍ ଆସବା ଏଟା? ଏଟା 14,500। 14,500 ଟଙ୍କାରେ ପାଇଯିବେ। ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ କଲର କମ୍ବିନେସନ ଅଛେ। ଦେଖୁନ୍, ଇ ପାଟଟା ବହୁତ ସୁନ୍ଦର ଲାଗୁଛେ। ଦେଖିପାରୁଥିବେ କେନ୍ତା ଲାଗୁଛେ ଡିଜାଇନଟା। ଦେଖୁନ୍, ଏଟା ତାର ଆଞ୍ଚଲ କାମଟା କିଛି ଏନ୍ତା ପ୍ରକାର ପାଇବେ। ଦେଖୁନ୍, ବ୍ଲାଉଜ ୱାର୍କରେ ପାଇଯିବେ। ଦେଖୁନ୍, କେତେ ବଢ଼ିଆ ବ୍ଲାଉଜ ୱାର୍କ ହେଇଛେ। ଦେଖିପାରୁଥିବେ, ବଡିର କାମ ଦେଖୁନ୍, ପୁରା ନୂଆ କଲର୍ କମ୍ବିନେସନରେ ଅଛେ, ହେନ୍ତା କଲର୍‌ର ପାଟ ସହଜେ ନାଇଁ ମିଲେ। ଆଉ ଏଥିର୍ ଦେଖୁନ୍, ମାଛ ବର୍ଡରରେ ପାଇଯିବେ। ଦେଖୁନ୍, ପାଟଟା କେନ୍ତା ଲାଗୁଛେ ଦେଖୁନ୍। ଏଟା କାଁ ରେଟ୍ ଆସବା? 14,500। 14,500 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ଇଟା ଗୁଟେ ଅରିଜିନାଲ ପାଟଟେ ଅଛେ, ଇଟା ବି ବ୍ଲାଉଜ୍ ପିସ୍ ୱାର୍କରେ ଅଛେ, ୟୁନିକ୍ କଲର୍ କମ୍ବିନେସନରେ ଅଛେ। ଦେଖୁନ୍ ଇଟା, ଦେଖୁନ୍ ତାର ଆଁଚଲ ଦେଖୁନ୍, ପିଙ୍କ କଲର୍‌ରେ ଆଁଚଲ ପାଇଯିବେ। ଆର୍ ତାର ଦେଖୁନ୍, ବ୍ଲାଉଜ୍ ପିସ୍ ୱାର୍କଟା ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଧଡ଼ି ବାନ୍ଧ କାମରେ ବି ପାଇଯିବେ ପାଟଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ପୁରା ୟୁନିକ୍ କଲର୍ କମ୍ବିନେସନ୍ ଅଛେ, ଦେଖି ପାରୁଥିବେ। କାଁ ରେଟ୍ ଆସବା ଏଟା? ଏଟା 17,000 ଆସବା। 17,000 ଟଙ୍କାରେ ପାଇଯିବେ। ଦେଖୁନ୍ ଏଟା, ଦେଖୁନ୍, ଏଟା ଗୁଟେ ସେମ୍ ଡିଜାଇନ୍, କଲର୍ ଅଲଗା, ଏଥିରେ ବର୍ଡର ଏନ୍ତା ଅଛେ, ସେଟା ଟିକେ ଅଲଗା ଥିଲା ବର୍ଡରଟା। ଦେଖୁନ୍, ଡିଜାଇନ୍, ବଡି ଡିଜାଇନଟା ସେମ୍ ହେ। ଦେଖୁନ୍, ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ପାଇବେ। ଆଉ ଏଟା ବି ବ୍ଲାଉଜ୍ ପିସ୍ ୱାର୍କରେ ପାଇଯିବେ। ଦେଖୁନ୍, ବଡିର କାମଟା ଏତାର ବହୁତ ସାଇନିଂ ଆସୁଛେ, ବେବି ପିଙ୍କ କଲର୍‌ରେ ପାଇଯିବେ। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ବହୁତ ସାଇନିଂ ଅଛେ। ଏଟା କାଁ ରେଟ୍ ଆସବା? ଏଟା ବି 17,000। ଏଟା ବି 17,000 ଟଙ୍କାରେ ପାଇଯିବେ। ଦେଖୁନ୍, ଏଟା ଗୁଟେ ବ୍ଲାଉଜ୍ ପିସ୍ ୱାର୍କରେ ପାଇଯିବେ। ଆଉ ଏଟା ଗୁଟେ ବହୁତ ବଢ଼ିଆ କଲର୍ କମ୍ବିନେସନରେ ଅଛେ। ଦେଖୁନ୍, ସ୍କାଏ କଲର୍‌ରେ ପିଙ୍କ କଲର୍ ଆଁଚଲ, ଆଁଚଲ ଦେଖୁନ୍, ତାର ପୁରା ୟୁନିକ୍ ଡିଜାଇନ୍ ଅଛେ। ଦେଖୁନ୍, ବହୁତ ସୁନ୍ଦର ଆଁଚଲଟେ ଦେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ଏତାର ବ୍ଲାଉଜ୍ ପିସ୍ ୱାର୍କ ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଶାଢ଼ୀଟା ବହୁତ କ୍ୱାଲିଟି ଅଛେ ଏ ଶାଢ଼ୀଟା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଯେନ୍ ମାନେ ବି ଅର୍ଡର କରବେ, ଜଲଦି ଅର୍ଡର କରୁନ୍। ହେନ୍ତା ଶାଢ଼ୀ ମାନେ ସହଜେ ନା ଆସେ, ବହୁତ କମ୍ ଆସେ ଆର୍ ଜଲଦି ସରି ଯାସି ଏନ୍ତା ଶାଢ଼ୀ ମାନେ। ଦେଖୁନ୍, ଏଟା କାଁ ରେଟ୍ ଆସବା? ଏଟା 17,500। 17,500 ଟଙ୍କାରେ ମିଲବା ଏଟା। ଏଟା ଗୁଟେ ଦେଖୁନ୍, ହାଫ୍ ଟିସୁରେ ଅଛେ। ଦେଖୁନ୍, କେତେ ବଢ଼ିଆ କଲର୍ କମ୍ବିନେସନ୍ ଅଛେ। ଦେଖୁନ୍, ବ୍ଲୁ କଲର୍‌ରେ ସ୍କାଏ କଲର୍ ଆଁଚଲ ପାଇଯିବେ। ଦେଖୁନ୍, ହାଫ୍ ଟିସୁରେ ଅଛେ ଏଟା। ଦେଖି ପାରୁଥିବେ, ବଡିର କାମଟା ବି କେତେ ବଢ଼ିଆ ଲାଗୁଛେ। ଏଟା କାଁ ରେଟ୍ ଆସବା? ଏଟା 16,500। 16,500 ଟଙ୍କାରେ ମିଲିଯିବା। ଏଟା ବି 16,500। ଏଟା ବି 16,500। ଦେଖୁନ୍, ହାଫ୍ ଟିସୁରେ ଏଟା ବି ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା। ଦେଖୁନ୍, ତାର ଆଁଚଲଟା ବି ଦେଖିଦେମା, ହାଫ୍ ଟିସୁରେ ଅଛେ, ଅରେଞ୍ଜ କଲର୍‌ରେ ଆଁଚଲ ମିଲିଯିବା। ଦେଖୁନ୍, 16,500 ଟଙ୍କାରେ ମିଲିଯିବା। ଦେଖୁନ୍, ଏଟା ଆସବା 17,000। 17,000 ଟଙ୍କାରେ ମିଲବା ଏଟା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା ବି, କେତେ ସାଇନିଂ ଆସୁଛେ। ଦେଖୁନ୍, ଏଟା ବି ହାଫ୍ ଟିସୁ ହେ, ଦେଖି ପାରୁଥିବେ, ତାର ଆଁଚଲଟା ହାଫ୍ ଟିସୁରେ ଅଛେ। କେତେ ରେଟ୍ ଆସବା ଏଟା? 17,000 ଏଟା। 17,000 ଟଙ୍କାରେ ମିଲିଯିବା ଏଟା। ଏଟା ବି 17,000। ଏଟା ବି 17,000। ଦେଖୁନ୍, ବ୍ଲୁ କଲର୍‌ରେ ଅଛେ। ସବୁ ହାଫ୍ ଟିସୁ ମାନେ। ହାଫ୍ ଟିସୁ ମାନେ ଏଟା ସବୁ। ଦେଖୁନ୍, ତାର ଆଁଚଲ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ବି 17,000। ଆଉ ଗୁଟେ ଅଛେ ଦେଖୁନ୍। 17,500। 17,500 ଟଙ୍କା। ଏଟା ମେହେନ୍ଦି କଲର୍ ଅଛେ, ବହୁତ ବଢ଼ିଆ ଲାଗୁଛେ ଏଇ କଲର୍ କମ୍ବିନେସନଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍, ତାର ଆଁଚଲଟା 17,500 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଟା ଗୁଟେ ବହୁତ 18,000। 18,000, ବହୁତ ବଢ଼ିଆ କଲର୍ କମ୍ବିନେସନ୍ ଅଛେ। ଦେଖୁନ୍, ଏଟା ହାଫ୍ ଟିସୁ ହେ। ଘରକେ ଯେନ୍ ମାନେ ବି ଆସବେ, ଇ ପାଟଟା ଦେଖୁନ୍ ସାର୍ ପସନ୍ଦ କରିଦେବେ। ଦେଖୁନ୍, ଏଟା ତାର ଆଁଚଲ କାମ ହେ, ବହୁତ ବଢ଼ିଆ କଲର୍ କମ୍ବିନେସନ୍ ଅଛେ। ଯେନ୍ ମାନେ ବି ଦେଖବେ, ଏଟା ଫୁଲ୍ ଟିସୁ ହେ କହବେ, ଏନ୍ତା ସାଇନିଂ ଆସୁଛେ। ଦେଖୁନ୍, 18,000 ଟଙ୍କାରେ ମିଲବା। ଦେଖୁନ୍, ଏଟା ଗୁଟେ ବହୁତ ବଢ଼ିଆ ହାଫ୍ ଟିସୁଟେ ଅଛେ, 17,000 ଟଙ୍କାରେ ମିଲବା। ଦେଖୁନ୍, କେତେ ବଢ଼ିଆ କଲର୍ କମ୍ବିନେସନ୍ ଅଛେ। ଦେଖୁନ୍, ଏଟା ତାର ଆଁଚଲ କାମଟା ବହୁତ ସୁନ୍ଦର ଲାଗୁଛେ, ଦେଖି ପାରୁଥିବେ। ଦେଖୁନ୍, ଏଟା ବି ବେବି ପିଙ୍କ କଲର୍‌ରେ ଗୁଟେ ଅଛେ ହାଫ୍ ଟିସୁ। ଦେଖୁନ୍, ଏଟା ଗୁଟେ ବଢ଼ିଆ ଡିଜାଇନ ଅଛେ, ନର୍ତକୀ ଡିଜାଇନ। 17,500। 17,500 ଟଙ୍କାରେ ଏଟା ପାଇଯିବେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଇ ପାଟଟା ବି 17,500 ଟଙ୍କାରେ ମିଲବା। ଦେଖୁନ୍, ଏଟା ଗୁଟେ ଲାଲ କଲର୍ ଅଛେ ହାଫ୍ ଟିସୁ। 17,500। 17,500। ବିହାଘରିଆ ଲାଲ କଲର୍ ଯେନ୍ ଦରକାର ପଡ଼ସି, ହାଫ୍ ଟିସୁଟା ବହୁତ ବଢ଼ିଆ ଅଛେ, କଲର୍ କମ୍ବିନେସନ୍ ବି ବହୁତ ସୁନ୍ଦର ଅଛେ। ଦେଖି ପାରୁଥିବେ କେନ୍ତା ଲାଗୁଛେ ଯେ। ବଡିର କାମଟା ଟିକେ ଦେଖିଦେମା। ଦେଖୁନ୍, ବଡିର କାମଟା କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ବିହାଘରିଆ ଲାଗି ବେଷ୍ଟ କଲର୍ ହେ, ବହୁତ ବଢ଼ିଆ ଅପସନ୍ ଏଟା। ଦେଖୁନ୍, 17,500 ଟଙ୍କାରେ ପାଇଯିବେ ଏଟା। ଦେଖୁନ୍, ଏଟା ଗୁଟେ ରାନୀ ପିଙ୍କ କଲର୍ ଅଛେ, ହାଫ୍ ଟିସୁଟେ। 18,000। 18,000 ଟଙ୍କାରେ ମିଲିଯିବା। ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ, ବଡ଼ ମଡେଲରେ ଅଛେ ଏଟା। ଦେଖୁନ୍, ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ପାଇବେ। ବଡିର କାମ ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଯେ, 18,000 ଟଙ୍କାରେ ମିଲବା। ଦେଖୁନ୍, ଏଟା ଫୁଲ୍ ଟିସୁରେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ସାଇନିଂ ଆସୁଛେ। ଦେଖୁନ୍, ବହୁତ ବଢ଼ିଆ ସାଇନିଂ ଆସୁଛେ। ଦେଖୁନ୍, ଫୁଲ୍ ଟିସୁ ଏଟା, କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ବଡିର କାମ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା କାଁ ରେଟ୍ ଆସବା? ଏଟା 22,000। 22,000 ଟଙ୍କାରେ ମିଲବା। ଦେଖୁନ୍, ଏଟା ଗୁଟେ ଫୁଲ୍ ଟିସୁ ଅଛେ। ଦେଖୁନ୍, କେତେ ବଢ଼ିଆ ସାଇନିଂ ଆସୁଛେ ଏଟା ବି। ଦେଖୁନ୍, ଫୁଲ୍ ଟିସୁର ଗୁଟେ ସାଇନିଂ ଗୁଟେ ଦୁସରା ଥିସି। ଦେଖୁନ୍, କେତେ ବଢ଼ିଆ ଆଁଚଲ ହେଇଛେ ତାର, ବଡିର କାମ ଦେଖୁନ୍। ଏଟା କାଁ ରେଟ୍ ଆସବା? ଏଟା ବି 22,000 ଆସବା। ଏଟା ବି 22,000 ଟଙ୍କାରେ ମିଲବା। ଦେଖୁନ୍, ଫୁଲ୍ ଟିସୁ। ଆହୁରି ବି ଘରେ କଲେକ୍ସନ୍ ଅଛେ, ଯେନ୍ ମାନେ ଘରକେ ଭିଜିଟ୍ କରବେ, ଦେଖି ପାରବେ। ଏଟା ଭଲ୍ ଭଲ୍ କଲେକ୍ସନ୍ ମାନେ ଆମେ ୟୁଟ୍ୟୁବରେ ଦେଖେଇ ଦେସୁଁ। ଯେନ୍ ମାନେ ବି ଅନଲାଇନ୍ ଅର୍ଡର କରବେ, ୟୁଟ୍ୟୁବରେ ଆରାମସେ ଦେଖିକରି ଅର୍ଡର କରି ପାରବେ, ସ୍କ୍ରିନସଟ୍ ପଠେଇକରି। ଏଟା ଥିଲା ଆମର ଲାଷ୍ଟ କଲେକ୍ସନ୍। ଭିଡ଼ିଓ ଭଲ୍ ଲାଗିଥିଲା, ଲାଇକ୍ କରବେ, ସେୟାର କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଉ କେନ୍ କେନ୍ କଲେକ୍ସନ୍ ଦେଖବାର୍‌କେ ଚାହୁଁଛନ୍, କମେଣ୍ଟରେ ଲେଖିଦେବେ। ଏତ୍କିରେ ଆମର ଭିଡ଼ିଓକେ ଏଣ୍ଡ କରୁଛୁଁ। ଜୁହାର, ଜୟ ମା ସମଲେଇ।